ଶ୍ରୀ ହରି ନମସ୍ତେ ନମଃ ଶରଣମ୍, ନମସ୍ତେ ଋଷି ମଣ୍ଡଳୀ, ନମସ୍ତେ ପୁରାଣ ପୁସ୍ତକାୟ। ଶୁକ ପରୀକ୍ଷିତାୟ ନମୋ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ରାଧାମୁଗ୍ଧଂ ମୁଖାରବିନ୍ଦମଧୁପସ୍ଥଳକ୍ଷମୌଳିସ୍ଥଳିନୀ ବିତ୍ତଚିତ ନିରନ୍ତ ଭବାନୀ ଭାନବତରନ୍ତଂ ସ୍ୱଚ୍ଛନ୍ଦ ଛନ୍ଦ ବ୍ରଜ ସୁନ୍ଦର ଜନ ମନତୋଷ ପ୍ରଦୋଷ ଶିର କଂସ ଦଂଶନ ଧୂମକେତୁରବଧୂ ଦେବକୀ ନନ୍ଦନ ଭଜେ। ଶ୍ରୀକୃଷ୍ଣଂ କରୁଣାକରଂ ଜଗଜ୍ଜନହିତಂ ରାଧାପତି ସୁନ୍ଦରଂ ଶ୍ୟାମ କାମଜିତଂ ପ୍ରସନ୍ନବଦନଂ ବଂଶୀଧରମୋହନଂ ଭଳେ ଚନ୍ଦନ ରିନ୍ଦୁ ବିନ୍ଦୁ କର୍ଣ୍ଣେ ରସତଂ କୁଣ୍ଡଳଂ ବିଦ୍ୟାଙ୍ଗ ବରଭୂଷିତଂ ନଟବର ତ୍ରୈଲୋକ୍ୟନାଥ ଭଜେ। କାନ୍ତାୟନୀ ଗୌରୀ କାଳୀ ହେମବନ୍ତୀ ସୁରା ଶିବା ଭବାନୀ ରୁଦ୍ରାଣୀ ଦେବୀ ଗୋ ସର୍ବାଣୀ ସର୍ବମଙ୍ଗଳା। ଅପର୍ଣ୍ଣା ପାର୍ବତୀ ଅମ୍ବିକେ ପୁରାଣୀ ଚଣ୍ଡିକାମ୍ବିକା ଅର୍କଦକ୍ଷିଣୀ ଚ ଉମା ମେନକା ଗିରିଜାମ୍ବଜା ଗୋ। ହରି ହେ ତାନି ନାରି ନାରି ତାରି ନାରି ନା ତାରି ଓ ନାରି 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 ନମଃ। ହରି ହେ ତାରି ନାରି ନାରି ତାରି ନାରି ନା ତାରି ଗୋ ନାରି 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 ନମଃ। ଆଗୋ ତାରି ନାରି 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 ନା। ଆଗୋ ତାରି ନାରି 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 ନା। ଆଗୋ ତାରି ନାରି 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 ନା ତାରି ନାରି ନାରି ନା। ଆଗୋ ନାରି ନାରି ନା ନା ତାରି ନାରି ନାରି ତାରି ନା ନା ତାରି ନା ନା ଗୋ। ପ୍ରଭୁ ନୀଳ ଚକ୍ର ଉଡ଼େ ପାନ କାଳିଆ ସୁନା। ଆଗୋ ଜୟ ଆଦି ଶକ୍ତି ସିଦ୍ଧି ସରଳା, ସଚରାଚର ବ୍ରହ୍ମାଣ୍ଡେ ତୋଳିଲା। ଆଗୋ ଜୟ ଆଦି ଶକ୍ତି ସିଦ୍ଧି ସରଳା, ସଚରାଚର ବ୍ରହ୍ମାଣ୍ଡେ ତୋଳିଲା। ଆଗୋ ଦୁଷ୍ଟ ଦୈତ୍ୟ ବଳ ଦର୍ପ ଦଳିନୀ। ଆଗୋ ଦୁଷ୍ଟ ଦୈତ୍ୟ ବଳ ଦର୍ପ ଦଳିନୀ। ଆଗୋ ତୁ ଅଟୁ ଦୟାବତୀ ଠାକୁରାଣୀ ମା, ତୁ ଅଟୁ ମହାମହିମା। ଆଗୋ ତୋ ମହିମା ମୁଖେ କେ ବର୍ଣ୍ଣି ପାରିବ ମାହେଶ୍ୱରୀ ସୁରେଶ୍ୱରୀ ଗୋ। ଚାହୁଁ ବ୍ରହ୍ମା ବିଷ୍ଣୁ ହେଲେ ବଣା ମାହେଶ୍ୱରୀ ମା। ଆଗୋ କ୍ଷମା ସାଗରୀ ଗୋ ମା ମାହେଶ୍ୱରୀ, ତୁଥି ରଖିଲୁ ଶଙ୍ଖାସୁର ମାରି। ଆଗୋ କ୍ଷମା ସାଗରୀ ଗୋ ମା ମାହେଶ୍ୱରୀ, ପୃଥ୍ୱୀ ରଖିଲୁ ଶଙ୍ଖାସୁର ମାରି। ଆଗୋ ଯଜ୍ଞ ନଳୁ ମା ହେଲୁ ସମ୍ଭୂତା। ଆଗୋ ଯଜ୍ଞ ନଳୁ ହେଲୁ ସମ୍ଭୂତା। ଆଗୋ ଦଶଭୁଜା ଦୁର୍ଗା ତୋ ନାମ ଖ୍ୟାତ, ଖଣ୍ଡାକର ତ୍ରିଶୂଳ। ଆଗୋ ରକ୍ତ ଜର ଜର କଲୁ ସଂହାର ମାହେଶ୍ୱରୀ ସୁରେଶ୍ୱରୀ ଗୋ। ତୁଇ ତ ବଧିଲୁ ମହିଷାସୁର ମାହେଶ୍ୱରୀ ମା। ଆଗୋ ଭଗବତୀ ଗୋ ଭାବେ ଭାବେ ଥିବୁ, ଭାବିଲା ପଦ ମା ବତାଇ ଦେବୁ। ଆଗୋ ଭଗବତୀ ଗୋ ଭାବେ ଭାବେ ଥିବୁ, ଭାବିଲା ପଦ ମା ବତାଇ ଦେବୁ। ଆଗୋ ଭାବି ଭାବି ପଦ ସାରଳା ଦାସ। ଆଗୋ ଭାବି ଭାବି ପଦ ସାରଳା ଦାସ। ଆଗୋ ଭାରତ କାହାଣୀ କଲା ପ୍ରକାଶ ମା ଭବେ ଉଡ଼ାଇଲେ ଦୋଷ। ଆଗୋ ସେହିପରି ମତେ ସଦୃଶ ହୋଇବୁ ମହାମାୟୀ ମାହେଶ୍ୱରୀ ଗୋ। ମାଗୋ ବିପିନର ଅଭିଲାଷ ମାହେଶ୍ୱରୀ ମା। ବାବୁରେ, ଆମର୍ ଡାକଟା ମା ଶୁନଲେ ଭାଲ୍, ନାଇଁ ଶୁନଲେ ଯେ ଗୁଟେ କଥାରେ ବାବୁ, ମା ଆମର୍ ଡାକଟା ବିଲକୁଲ ନାଇଁ ଶୁନବାର୍। ବିଲକୁଲ ନାଇଁ ଶୁନବାର୍। କେନ୍ତା? କେନ୍ତା ନାଇଁ ଶୁନବାର୍? ଆରେ, ଡାକନ୍ତୁ, ମାର୍ କାନକେ ନାଇଁ ଶୁନବାର୍ କାଁ ସେ? ବାବୁ, ହଁ, ବୋଲା। ସନ୍ଥ କବି ଭୀମ ଭୋଇ ପଦ୍ୟଟି ଲେଖିଲେ। କାଁ ବୋଲି ବାବୁ? କାଁ ବୋଲି ଲେଖିଲେ ଯେ ମାତାଙ୍କୁ ସେବିଲେ ଯେ ପିତାଙ୍କ ଭେଟ ପାଇ, ଅନାଦି ଦରିଆ ହେଲେ ବାବୁ। ତେଣୁକରି ସେ ମାଙ୍କର ଚରଣାରବିନ୍ଦରେ ମନ, ପ୍ରାଣ, ଭାବ, ଭକ୍ତିଟି ରଖିଦେବାକେ ପଡ଼ବା। ହେଲେ କେନ୍ତା ହିସାବରେ? ଧୀର ସ୍ଥିରରେ। ତେଣୁକରି ବାବୁରେ, ଆମକୁ ଜନ୍ମ ଦେଇଛେ ବେଲେ କେବଳ ହଉଛି କିଏ? ମା। ଆମକୁ କେନ୍ ଜାଗାରେ ଜନ୍ମ ଦେଇଛେ? ଏନ୍ତୁଡ଼ିଶାଳରେ ଯେତେବେଳେ ଜନ୍ମ ଦେଇଛେ ରେ ବାବୁ, ଜନ୍ମ ଦେଇଛେ କିନ୍ତୁ କର୍ମ ନେଇ ଦେଇ। ତେଣୁକରି ସେ ମାଙ୍କର ଚରଣାରବିନ୍ଦରେ ମନଟିକୁ ଥୁଇଦେମା। କେନ୍ତା ପତରେ? ବାବୁରେ, ସେ ମାକେ ମୁଡ଼ିଆଟେ ମାରମା, ଜୁହାରଟେ କରମା, ତାରପରେ ଯାଇକରି ତାଙ୍କର ଆଶୀର୍ବାଦ ଟିକେ ନାଇଁ ପାଇଲେ ବାବୁରେ। ହଏ, ହଏ। ତେଣୁକରି ସେ ମାଙ୍କର ଚରଣାରବିନ୍ଦରେ ମନଟିକୁ ଥୁଇଦେମା। କେନ୍ତା ପତରେ ବାବୁ? ହେ ଗୋ ମୁଡ଼ିଆ ମାରୁଛେଁ ମା ସୁରେଶ୍ୱରୀ, ଆଗୋ ଜୁହାର କରୁଛେଁ ମା ଦେବୀ ବୁଢ଼ୀ ଗୋ, ମତେ ମା ତୋର କୁଲେ ଧରିଥା। ଆଗୋ ମୁଡ଼ିଆ ମାରୁଛେଁ ମା ସୁରେଶ୍ୱରୀ, ଗୋ ଜୁହାର କରୁଛେଁ ମା ଦେବୀ ବୁଢ଼ୀ ଗୋ, ମତେ ମା ତୋର କୁଲେ ଧରିଥା। ବାବୁ, ମା ଡାକ ଶୁନବେ ତ? ନିଶ୍ଚୟ ଶୁନବେ। ଆଗୋ ମୁଡ଼ିଆ ମାରୁଛେଁ ମା ସୁରେଶ୍ୱରୀ, ଜୁହାର କରୁଛେଁ ମା ଦେବୀ ବୁଢ଼ୀ ଗୋ, ମତେ ମା ତୋର କୁଲେ ଧରିଥା। ଆଗୋ ମୁନିଆ ମାରୁଛେ ମା ସୁରେଶ୍ୱରୀ। ଆଗୋ ଜୁହାର କରୁଛେ ମା ଦେବୀ ବୁଢ଼ୀ ଗୋ, ମତେ ମାତା କୂଳେ ଧରିଥା। ମା ଗୋ ଅମ୍ବା ଅମ୍ବାଳି, ତୁଇ ଅମ୍ବାଳି କେ। ଅତି ଶକ୍ତି ସ୍ୱରୂପୀ ଗୋ, ହେ ତୁଇ ଆଦି ବାଳିକା। ମା ଗୋ ଅମ୍ବା ଅମ୍ବାଳି, ତୁଇ ଅମ୍ବାଳି କେ। ଅତି ଶକ୍ତି ସ୍ୱରୂପୀ ଗୋ, ତୁଇ ଆଦି ବାଳିକା। ମୁଡ଼ିଆ ମାରୁଛେ ମା ସୁରେଶ୍ୱରୀ, ତୋତେ ଜୁହାର କରୁଛେ ମା ଦେବୀ ବୁଢ଼ୀ ଗୋ, ମତେ ମାତା କୂଳେ ଧରିଥା, ମତେ ମାତା କୂଳେ ଧରିଥା। ବାବୁ, ମା ଡାକ୍ ଶୁନଲେ ଭାଲ୍। ମନ ନାଇଁ ରେ ବୁଆ। ନାଇଁ ଶୁନଲେ? ଆହା। ତେଣୁକରି ବାବୁରେ, ହଁ। କଥା କାଣା ହେ ଜାନିଛୁ? କାଁ ହେ ଯେ? ସେ ମାଙ୍କର ଚରଣାରବିନ୍ଦରେ ଝିରି ମନ ଟିକେ ଥୋଇଦେମା ବେଲେ, ଆହା। ଆମକୁ ଏଇ ସଭା ସମୁଦ୍ରରୁ ଆଜି ପାର କରିଦେବେ। ତେଣୁକରି ବାବୁରେ, ଆଗୋ ଦୁର୍ଗତି ନାଶିନୀ, ଦୈତ୍ୟ ବିନାଶିନୀ, ଦୁର୍ଜନ ଦଳିନୀ ମା। ଚଣ୍ଡିକା ଚର୍ଚ୍ଚିକା ଚାରୁହାସିନିକା, ଜଗତ ନୟନୀ ଗୋ ମା। ଦୁର୍ଗତି ନାଶିନୀ, ଦୈତ୍ୟ ବିନାଶିନୀ, ଦୁର୍ଜନ ଦଳିନୀ ମା। ଚଣ୍ଡିକା ଚର୍ଚ୍ଚିକା ଚାରୁହାସିନିକା, ରକ୍ତ ନୟନୀ ଗୋ ମା। ରକ୍ତ ନୟନୀ ଗୋ, ହେ ତୁଇ ରଣ ଚଣ୍ଡିକା। ଏନ୍ତା ବିପଦର ବେଲେ ମା, ତୁଇ ହେବୁ ସଖା। ମୁଡ଼ିଆ ମାରୁଛେ ମା ସୁରେଶ୍ୱରୀ, ତୋତେ ଜୁହାର କରୁଛେ ମା ମାଣିକେଶ୍ୱରୀ ଗୋ। ମତେ ମାତା କୂଲେ ଧରିଥା, ମତେ ମାତା କୂଲେ ଧରିଥା। ବାବୁ, ମା ଡାକ୍ ଶୁନଲେ ଭାଲ୍। ନି ଶୁନବାର୍? ଯେ ଗୁଟେ କଥା ରେ ବାବୁ। କାଁ ହେ ଯେ ବାବୁ? ମା ଡାକ୍ ଶୁନଲେ ନ। କେନ୍ତା? କେନ୍ତା ବଲ୍? ହଁ, ହଁ। ବାବୁରେ, ମାକେ ଡାକଲେ ଶୁନବେ। ହଁ। ନାଇଁ ଡାକଲେ ଶୁନବେ। ସତ୍ କଥା। ମାକେ ଗାଲି ଦେଲେ ପଦେ ମୋର୍ ପୁଅ ଗାଲି ଦେଲା ବୋଲି ମା ହସି ଦେବେ। ସତ୍ କଥା। ବାବୁ, ଯେଉଁ ମା ଜନ୍ମ ଦେଇଛେ, ହଁ। 10 ମାସ 10 ଦିନ ଧରିକି ତାର ଗର୍ଭରେ ଧରିକି ଜନ୍ମ ଦେଇଛେ, ଦେଇଛେ। ସେ ମା କେତେବେଲେ ଅନାଦର କରି ନାଇଁ ଦିଏ। ସତ୍ କଥା। ତେଣୁକରି, ହଁ। ସେ ମାଙ୍କର ଚରଣାରବିନ୍ଦରେ ଆମର କୋଟି କୋଟି ଦଣ୍ଡବତ। ତେଣୁକରି ବାବୁରେ, ହଁ। ଇଟା ହଉଛେ କାଇଁ ଯୁଗ? କାଁ ବୋଲେ? ଇଟା ଇଟା ହଉଛେ କାଇଁ ଜୋଗ୍? ନା ରେ ବାବୁ, ବିଲକୁଲ ନାଇଁ ଜାନେ। ନାଇଁ ଜାନି? ବିଲକୁଲ ନାଇଁ। ଇଟା ହଉଛେ ବାବୁରେ, ଇଟା ହଉଛେ କଳି ଯୁଗ। କଳି ଯୁଗ। ଇ କଳି ଯୁଗର ଅର୍ଥ କାଣା ଜାନିଛୁ? ବିଲକୁଲ ନାଇଁ ଜାନେ। ଇ କଳି ଯୁଗର ଅର୍ଥ ହେଲା ବାବୁ, ହଁ, ହଁ। କଲିକେ ଜୁଗିକିରି ଚଲ ବୋଲୁଛେ। କେନ୍ତା ହିସାବେ? କେନ୍ତା ହିସାବରେ? ହଁ। ଆରେ ବାବୁ, କଳି ଯୁଗ। ଆଚ୍ଛା, ଆଚ୍ଛା। କଳିକେ ଯୁଗ। ବାସ୍, ବାସ୍। ସେ କଳିକେ ଯଦି ଯୁଗବୁ କେନ୍ତା ହିସାବରେ? କେନ୍ତା ହିସାବେ? ଇ କଳି ଯୁଗର ଗୀତ ପଦେ ଆସବା। ଆସି ଯାଉ। କେନ୍ତା ହିସାବରେ ବାବୁରେ? ଧୀରେ, ଧୀରେ। ଯାହା କରୁଛୁ ଲେଖା ହେଉଛେ। ଆହା। ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୁକେ। ଓହୋ! ଦୋଷ ନାଇଁ ଦେବୁ ଆର୍ କାହାକେ। ଆଚ୍ଛା, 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 ଆଚ୍ଛା। ଦୋଷ ନାଇଁ ଦେବୁ ଆର୍ କାହାକେ ରେ, ଦିନେ ଦେଖିବେ ଲୁକେ। ବାବୁରେ, ହଁ, ହଁ। ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୁକେ। କିଏ ଦେଖୁଛେ ଆର୍ କିଏ ଲେଖୁଛେ? କିଏ ଦେଖୁଛେ ଆର୍ କିଏ ଲେଖୁଛେ? ହଁ। ତ ଗୁଟେ କଥା ବାବୁରେ, ହଁ, ହେ ଯେ। ତାର ଅର୍ଥ ହେଲା, ହଁ। ଦିନେ ଭଗବାନ କାଁ ବୋଇଲେ ଜାନିଛୁ? କାଁ ବୋଇଲେ? ଆରେ ଯାହା ମୁଁ କରଇ, ଯାହା ମୁଁ ଚିନ୍ତଇ, ଯାହା ମୁଁ ଭାବଇ ମନେ, ମନେ। ଜଗତର ନାଥ ସେହି ଜଗନ୍ନାଥ ଦେଖୁଛନ୍ତି ପ୍ରତିକ୍ଷଣେ। ପ୍ରତିକ୍ଷଣେ ବାଲା। ବାବୁରେ, ହଁ, ହଁ। ତୁଇ ଯାହା ବି କରୁଛୁ, ହଁ। ଯେତ୍କି ବି କରୁଛୁ, ହଁ। ତୁଇ ଯାହା ବି କହୁଛୁ, ହଁ। ଯେତ୍କି ବି ତୋର ମାଇଣ୍ଡରେ କି ତୋର ବୁଦ୍ଧିରେ ଯେତ୍କି ଚିନ୍ତା ବି କରୁଛୁ, କରୁଛୁ। ସେଟା ସେ ଉପର ବାଲା ସବୁ ଜାନୁଛେ ଆର୍ ଲେଖୁଛେ। କ୍ୟା ବାତ ରେ! ବାବୁ, ହଁ, ହଁ। ତୁଇ କାଁ ଭୁଲ କରୁଛୁ, ହଁ। କିମ୍ବା କାଁ ସତ୍ୟ କାମ କରୁଛୁ, ତୋତେ ସବୁ ସେ ଉପର ବାଲା ଲେଖୁଛେ। ଲେଖୁଛେ। ବାବୁ, ହଁ, ହଁ, ହଁ। ତେଣୁ କରି, ହଁ। ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୁକେ। ଲୁକେ। କେତେବେଲେ ଦେଖିବେ? କେତେବେଲେ? ଯେତେବେଲେ ଚତୁର୍ଥ ଅବସ୍ଥା ହେଇଯିବୁ। ହଇ। ଇ ସମୟରେ ଖଟେ ଯେତେବେଲେ ଲେଟକିକିରି ଥିବୁ, ତୋର ପୁଛି ତୋତେ ନି ପଚରଉଥିବେ। ଇ ସମୟରେ ଦିନେ ପସ୍ତାବୁ ଯେ ମୁଇଁ ଘର ସଂସାର କୁଟୁମ୍ବ କରିକିରି ବି ଆଜି ଇ ଅପଦସ୍ଥାରେ ଆଜି ପଡ଼ିଛେଁ ବୋଲିକିରି। ବଏଲେ ବାବୁରେ, ତେଣୁକରି କଲିକେ କେନ୍ତା ହିସାବରେ ଜଗବୁ? ହେ ବାବୁ, ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୁକେ। ଦୋଷ ନାଇଁ ଦେବୁ ଆର୍ କାହାକେ, ଦିନେ ଦୋଷ ନାଇଁ ଦେବୁ ଆର୍ କାହାକେ ରେ, ଦିନେ ଦେଖିବେ ଲୁକେ। ବସି ପସ୍ତଉଥିବୁ ଦିନେ ଖଟେ, ବସି ପସ୍ତଉଥିବୁ ଦିନେ ଖଟେ ରେ ବାବୁ, ଦେଖିବେ ଲୁକେ। ବାବୁରେ, ଦୋଷ ନାଇଁ ଦେବୁ ଆର୍ କାହାକେ, ହେ ସମୟରେ ଆର୍ ଦୋଷ ନାଇଁ ଦେବୁ, ଇଟା ମୋର୍ ବୁଦ୍ଧିର୍ ଲାଗି କିମ୍ବା ମୋର୍ ନିଜେ ହତାର୍ ଲାଗି ବୋଲିକିରି ମାନିଛେଁ ବୋଲବୁ। ତେଣୁକରି କଥା କାଣା ହେଇ ଜାନିଛୁ ରେ ପିଲା? ଏ ପିଲା, ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୁକେ। ଦୋଷ ନାଇଁ ଦେବୁ ଆର୍ କାହାକେ, ଦୋଷ ନାଇଁ ଦେବୁ ଆର୍ କାହାକେ ରେ, ଦିନେ ଦେଖିବେ ଲୁକେ। ଯାହା ବି କରୁଛୁ ତୋ ଲାଗି କରୁଛୁ, ଯାହା ବି କରୁଛୁ ତୋ ଲାଗି କରୁଛୁ ରେ, ତୋ ଲାଗି କରୁଛୁ। ବାବୁରେ, ଯାହା ବି କରୁଛୁ ଏକା ତୋର୍ ଲାଗି ଏକଲା କରୁଛୁ। ମୋର୍ କର୍ମର ଏକଲା, ଅଲଗା କାହାରି ଲାଗି ନାଇଁ ବୁଆ। ବାବୁରେ, ହେ ଧନ ସମ୍ପତ୍ତି ଟଙ୍କା ସୁନା ବୋଲିକି ବୋଲି, ହଁ, ହଁ। ତୋର୍ ଜୀବନ ପଛେ ପଲେଇ ଯିବା, ପଲେଇ ଯିବା। ହେଲେ ଭଗବାନଙ୍କର ନାଁ ଧରି ନାଇଁ ପାରଲୁ। ସତ୍ କଥା। ବାବୁ, ହଁ ବୁଆ। ହେ ଧନ ସମ୍ପତ୍ତି ଟଙ୍କା ସୁନାରେ କେହି ଧରିକିରି ମୁକ୍ତି ନାଇଁ ପାଇ। ନାଇଁ ପାଇ। ତେଣୁ କରି ମୁକ୍ତି ଅଛେ କେନ୍ଥିରେ ଜାନିଛୁ? କେନ୍ଥିରେ ଅଛେ? ବାବୁ, ରାମ ନାମ ପଦ ଭାଇ ବାବୁରେ ଯେତେ ଦୂର ଯାଏ, ହଁ, ହଁ। ଗୋ ହତ୍ୟା, ବ୍ରହ୍ମ ହତ୍ୟା ଛାଡ଼ି ନ ପଲାଏ। ଛାଡ଼ି ନ ପଲାଏ। ତେଣୁ କରି, ହଁ। ଭଗବାନଙ୍କର ନାଁ ଟିକେ ଟିକେ ନଉଥିବୁ ବେଲେ, ଆଚ୍ଛା, ଆଚ୍ଛା। ଇ କଳି ଯୁଗର ମୁକ୍ତି ଅଛି। ନାହେଲେ ବାବୁରେ, ଦୋଷ ନାଇଁ ଦେବୁ ଆର୍ କାହାକେ, ଦୋଷ ନାଇଁ ଦେବୁ ଆର୍ କାହାକେ ରେ, ଦିନେ ଦେଖିବେ ଲୁକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୁକେ। ବାବୁରେ, ଦିନେ ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର ଭଗବାନ, ସେମାନେ ବି ଦିନେ ଜାନି ଜାନି ଭୁଲ କାମ କରିଥିଲେ। କାଁ କାମ କରିଥିଲେ? ବାବୁ, ହଁ, ହଁ। ତୁଇ ଜଣକେ ଯଦି ଢେଲଟେ ମାରବୁ, ତୋର ଲାଗି ପଥରଟେ ଥୁଆ ହେଇଛେ। ବାବୁରେ, ହଁ, ହଁ। ତୋର ଲାଗି ପଥରଟେ ନିଶ୍ଚୟ ଥୁଆ ହେଇଥିବା। ବାବୁ, ହଁ, ହଁ। ତେଣୁକରି ସେଥିର୍ ଲାଗି କଥାରେ ଅଛେ, କାଣା ଜାନିଛୁ? ଯିଏ ଯେମନ୍ତ କରଇ, ତେମନ୍ତ ପାଇବଲା। ସେ ତେମନ୍ତ ପାଇବଲା। ଆହା। ତୁଇ ଯେନ୍ତା କାମ କରିଥିବୁ, ସେନ୍ତା ଫଲ ପାଇବୁ। ସେନ୍ତା ଫଲ ପାଇବୁ। ଭଲ କାମ ଯଦି କରିଥିବୁ, ହଁ, ହଁ। ତୋତେ ପୁଣ୍ୟ କାମ ଯଦି କରିଥିବୁ, ହଁ, ହଁ। ତୋତେ ବୈକୁଣ୍ଠପୁରରେ ଭଗବାନ ତୋତେ ଜାଗା ଦେବେ। ଯଦି ଖରାପ କାମ, ଯଦି ପାପ କାମ କରିଥିବୁ ବେଲେ, ହଁ। ତୋତେ ଯମ ଦଣ୍ଡ ମିଲବା, ଯମ ଦୂତ ମାନେ ତୋତେ ଘୁଷାରି ଘୁଷାରି ନେଇକି ତୋତେ ଯମ ନର୍କ କୁଣ୍ଡରେ ତୋତେ ବାନ୍ଧିକିରି ପିଟିବେ। ହଁ, ହଁ। ତେଣୁ କରି, ହଁ। ସେଥିର୍ ଲାଗି ଦିନେ କାଣା ହେଇଛି ଜାନିଛୁ? କାଣା ହେଇଛି? ଦିନେ ରାମଚନ୍ଦ୍ର ମର୍ଯ୍ୟାଦା ପୁରୁଷ, ହଁ। ଦିନେ କାଁ କରିଥିଲେ? କାଁ କରୁଥିଲେ? ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ ହୋ ସତେ, କିଷ୍କିନ୍ଧାର ବାଲି ରାଜାକେ। ସେଥିର୍ ଲାଗି ବୋଲି ସୁମନ୍ତ ଶବର ମାଏଲା କଲା କାହ୍ନୁକେ ହୋ ସତେ, ମାଏଲା କଲା କାହ୍ନୁକେ। ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ ହୋ ସତେ, କିଷ୍କିନ୍ଧାର ବାଲି ରାଜାକେ। ସେଥିର୍ ଲାଗି ବୋଲି ସୁମନ୍ତ ଶବର ମାଏଲା କଲା କାହ୍ନୁକେ ହୋ ସତେ, ମାଏଲା କଲା କାହ୍ନୁକେ। ଦେଇଥିଲେ ପାଇ ବୁନିଥିଲେ ଦାଇ, ଦେଇଥିଲେ ପାଇ ବୁନିଥିଲେ ଦାଇ ରେ, ବୁନିଥିଲେ ଦାଇ ରେ, ବୁନିଥିଲେ ଦାଇ। ଦେଇଥିଲେ ପାଇ ବୁନିଥିଲେ ଦାଇ। ହେତୁ କରୁଥା ସେ ଦ୍ରୌପଦୀକେ, ହେତୁ କରୁଥା ସେ ଦ୍ରୌପଦୀକେ ରେ ଦିନେ ଦେଖବେ ଲୁକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ ଦେଖବେ ଲୁକେ। ବାବୁରେ, ଦେଇଥିଲେ ପାଇ ବୁନିଥିଲେ ଦାଇ, ହେତୁ କରୁଥା ସେ ଦ୍ରୌପଦୀକେ। ତାର ଅର୍ଥ କାଣା ଜାନିଛୁ? ବାବୁରେ, ଦେଇଥିଲେ ପାଇ ବୁନିଥିଲେ ଦାଇ। ଜଣେକେ ଯଦି 5 ଟଙ୍କା ଦେଇଥିବୁ ବେଲେ, ତୋତେ 10 ଟଙ୍କା ଆକାରେ ଫିରାବା। ଦେଇଥିଲେ ପାଇ ବୁନିଥିଲେ ଦାଇ। ଯଦି ପଡ଼ିଆ ଭୁଇଁରେ ବି ଯଦି ଧାନ ଗୁଡ଼ା ଯଦି ବୁନି ଦେଇଛୁ ବେଲେ, ବିହନ ଗୁଡ଼ା ବୁନି ଦେଇଛୁ ବେଲେ, ବାବୁରେ, ବୁନିଥିଲେ ସିନା ଦାଇବୁ। ଦାଇବୁ, ନାଇଁ ବୁନିଥିଲେ କେନୁ ଦାଇବୁ? ନାଇଁ ବୁନିଥିଲେ ପରଟା ମୋରଟା ବୋଲବୁ। ନାଇଁ ହେଇପାରେ, ନାଇଁ ପିଟେ। ତ ତେଣୁ କରି ବାବୁରେ, ସେଥିର୍ ଲାଗି କହିଲେ, ହେତୁ କରୁଥା ସେ ଦ୍ରୌପଦୀକେ ରେ ଦିନେ ଦେଖବେ ଲୁକେ। କେନ୍ତା କରି ହେତୁ କରବୁ? କେନ୍ତା କରି ହେତୁ କରବୁ? ହଁ। ଭଗବାନଙ୍କର ଶରୀରରେ, ହଁ, ଗୁଟେ ଘା ହେଇଥିଲା। ଘା ବୋଇଲେ ଗୁଟେ ଖଡ଼ିଆଟେ ହେଇଥିଲେ। ଖଡ଼ିଆଟେ ହେଇଥିଲେ। ଆଚ୍ଛା। ରକ୍ତ ଝରୁଥିଲା। ହଁ। ଦ୍ରୌପଦୀ ଦିନେ କାଣା ଚିନ୍ତା କଲେ? କାଣା କଲେ? ତାଙ୍କର ପିନ୍ଧିଲା ବସ୍ତ୍ରର ବା ତାଙ୍କର ଶାଢ଼ୀରୁ, ହଁ, କାଣେ କି ହାତେ ଖଣ୍ଡେ ଦେଇଥିବେ। ଦେଇଥିବେ। ଚିରିକିରି ତାଙ୍କର ସେ ଖଡ଼ିଆରେ ବାନ୍ଧି ଦେଇଥିଲେ। ହଁ, ହଁ, ହଁ। ଯେତେବେଲେ ବାନ୍ଧି ଦେଇଥିଲେ, ହଁ, ଭଗବାନ କେତେ କୋଟି ବସ୍ତ୍ର ଭଗବାନ ପ୍ରଦାନ କରିଥିଲେ ଜାନିଛୁ? କେତେ କୋଟି ମୁଇଁ କାଣା ଜାନେ ବୁଆ? ଯେତେବେଲେ ଦ୍ରୌପଦୀ ସ୍ୱୟଂବର ହେଇଥିଲା, ହଁ, ତାହାକେ ବସ୍ତ୍ର ହରଣ କରାଯାଉଥିଲା, ହଁ, ସେ ସମୟରେ ଭଗବାନ 55 କୋଟି ବସ୍ତ୍ର ପ୍ରଦାନ କରିଥିଲେ। 5500। ବାବୁରେ, ହଁ, ହଁ। ତେଣୁ କରି ଦେଇଥିଲେ ପାଇ ବୁନିଥିଲେ ଦାଇ, ହେତୁ କରୁଥା ଦ୍ରୌପଦୀକେ। କ୍ୟା ବାତ୍! ଜଣକେ ଯଦି 5 ଟଙ୍କା ଦେଇଥିବୁ, ହଁ, ହଁ, ହଁ। ତୋତେ 10 ଟଙ୍କା ଆକାରେ ଫିରାବା। ସତ୍ କଥା। ସେଇ ମହାଭାରତର କଥାଟେ ବାବୁରେ। ଦିନେ କଥା କାଣା ହେଇଛେ? କାଣା ହେଇଛେ? ବାବୁ, ହଁ, ହଁ। ଯମନ ଗର୍ଭେ ଗାନ୍ଧାରୀ ମାଏଲା କଚ୍ଛପର 100 ଅଣ୍ଡାକେ ରେ ବାବୁ, କଚ୍ଛପର 100 ଅଣ୍ଡାକେ। ଓଏ ହୋ! ତାର 100 ଗୋଟି ପୁତ୍ର ମରିଗଲେ, ଦେଖ ସେ ମହାଭାରତେ ରେ ବାବୁ, ଦେଖ ସେ ମହାଭାରତେ। ଯୌବନ ଅର୍ଥ ହେଲା ଛୁଟିଆ ସମୟରେ। ଆଚ୍ଛା, ଆଚ୍ଛା। ଗାନ୍ଧାରୀ କାଣା କଲା ଜାନିଛୁ? କାଣା କଲା? କଚ୍ଛପ 100ଟା ଅଣ୍ଡା ଦେଇଥିଲା। ଦେଇଥିଲା। ସେ ଗାନ୍ଧାରୀ ଦିନେ କାଣା ଚିନ୍ତା କଲା? କାଣା କଲା? ସେ କଚ୍ଛପର 100ଟା ଅଣ୍ଡାକେ ଗୁଡ ଗୁଡ କିରି, ଗୁଡ ଗୁଡ କିରି, ଗୁଡ ଗୁଡ କିରି ଆନିକିରି ଯେତେବେଲେ ମାରି ଦେଲା, 100ଟା ଅଣ୍ଡାକେ। ଗୁଟେ ମାର ଆଗରେ ଗୁଟେ ଛୁଆକେ ମାରି ଦିଆଯାଉଥିବା, ହଁ, ହଁ। ସେ ମା କେତେ କର ସହେବା? ବିଲକୁଲ ନାଇଁ ସହେ। ସହେବା? ନାଇଁ ସହେ। ତେଣୁ କରି, ହଁ, ସେ କଚ୍ଛପ ଯେତେବେଲେ ତାର 100ଟା ଅଣ୍ଡା ଯେତେବେଲେ ଭାସିଗଲା, ଭାସିଗଲା। ଗାନ୍ଧାରୀ କାଣା କଲା ଜାନିଛୁ? କାଁ ବୋଲା? ତାର ବି ହେନ୍ତା 100ଟା ପୁତ୍ର ଥିଲେ। ମହାଭାରତ ରଣଭୂମିରେ ତାର 100ଟା ପୁତ୍ର ବି ମରିଗଲେ। ମରିଗଲେ। ବାବୁରେ, କୁହ ପିଲା। କାହାର ଅନିଷ୍ଟ ମଙ୍ଗଳ ଚିନ୍ତା ନାଇଁ କରିକିରି, କରିକିରି। ଆମେ ଭଲ ସୁକର୍ମରେ ଯଦି ଯିମା ବେଲେ, ହଁ, ହଁ, ହଁ। ଇ କଳି ଯୁଗରେ ମୁକ୍ତି ଅଛି। ଠିକ ଅଛି। ତେଣୁ କରି, ହଁ। ସେଥିର୍ ଲାଗି କଥା କାଣା ଜାନିଛୁ? କାଣା ଅଛି? ଯବନ ଗର୍ଭେ ଗାନ୍ଧାରୀ ମାଏଲା, କଚ୍ଛପର 100 ଅଣ୍ଡାକେ ରେ ବାବୁ, କଚ୍ଛପର 100 ଅଣ୍ଡାକେ। ତାର୍ 100 ଗୋଟି ପୁତ୍ର ମରିଗଲେ, ଦେଖ ସେ ମହାଭାରତେ ରେ ବାବୁ, ଦେଖ ସେ ମହାଭାରତେ। ଯବନ ଗର୍ଭେ ଗାନ୍ଧାରୀ ମାଏଲା, କଚ୍ଛପର 100 ଅଣ୍ଡାକେ ରେ ବାବୁ, କଚ୍ଛପର 100 ଅଣ୍ଡାକେ। ତାର୍ 100 ଗୋଟି ପୁତ୍ର ମରିଗଲେ, ଦେଖ ସେ ମହାଭାରତେ ରେ ବାବୁ, ଦେଖ ସେ ମହାଭାରତେ। ବୋଲୁଛେ ବିପିନ ପସ୍ତାବୁରେ ଧନ, ବୋଲୁଛେ ବିପିନ ପସ୍ତାବୁରେ ଧନ, ପସ୍ତାବୁରେ ଧନ, ପସ୍ତାବୁରେ ଧନ। ବାବୁରେ, ଇଟା କେତେବେଲେ ପସ୍ତାବୁ? କେତେବେଲେ? ଆମେ ଜନ୍ମ ନେଇଛୁ ମାତ୍ର 4 ଦିନର ଲାଗି। ସେଟା କେନ୍ କେନ୍ଟା? ଗୁଟେ ହେଲା ଶିଶୁର ଅବସ୍ଥା, ଗୁଟେ ହେଲା ଶିଶୁ ଅବସ୍ଥା, ଆଉ ଗୁଟେ ହେଲା ଯୁବା ଅବସ୍ଥା ଏବଂ ବୃଦ୍ଧ ଅବସ୍ଥା। ଇ କଳି ଯୁଗକେ ଯଦି ନାଇଁ ଯଦି ଯୁଗଲୁ ବଏଲେ, ଦିନେ ଅଧେ ଯଦି କଟି ଯିବା ବଏଲେ, ହଁ, ହଁ। ଆର୍ 3 ଦିନ ରହେବା। 3 ଦିନ ରହେବା। ତେ ଯୁବା ବୟସେ ବି କେତେବେଲେ ହାର୍ଟ ଚୋକ୍ ହେଇକରି ବି ମରିଯିବୁ। ହଉଛେ, ହଉଛେ ରେ ବୁଆ, ଆଜିକାଲି ଯୁଗେ ହଉଛେ ହେଟା। ପତ୍ତା ନାଇଁ ପାଉ। ହଁ, ହଁ। ତେଣୁ କରି, ହଁ, ସେଥିର୍ ଲାଗି କହିଲେ, ହଁ, ଯେ ମଣିଷ ଜନ୍ମ ଦୁର୍ଲଭ ଜନ୍ମ ପାଇଛୁ ମାନି ଘେନିକି ଚଲବାର୍ ଲାଗି, ହଁ। କିନ୍ତୁ ଟିକେ ମାନି ଘେନିକି ଚଲଲେ ଭଲ୍ ହେତା। ହଁ। ହେଲେ ବାବୁରେ, ହଁ, ଆମେ ମାନି ଘେନିକିରି ନି ଚଲବାର୍ ହେଲେ ଭଗବାନଙ୍କର ନାଁ ବି ନେଇ ପାରବା। ତେଣୁ କରି, ହଁ, ହଁ, ସେଥିର୍ ଲାଗି କଥାରେ କାଣା ହେଇ ଜାନିଛୁ? ହଁ। ହେତୁ କରୁତା ସେ ଦ୍ରୌପଦୀକେ, ହେତୁ କରୁତା ସେ ଦ୍ରୌପଦୀକେ ରେ ଦିନେ ଦେଖିବେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ ଦେଖିବେ ରୁକେ। ବାବୁରେ, ତେଣୁକରି ଇ ଜୀବନଟା ହଉଛେ ଗୁଟେ ପାନିର ଫୁଟକା ଶରୀର। ଯେତେବେଲେ ଅଦିନିଆ ବର୍ଷା ବର୍ଷିସି ବା ଅଷାଢ଼ ମାସର ବର୍ଷା ବର୍ଷିସି, ସେ ବର୍ଷାରେ ଦିନେ କାଣା କରସି ଜାନଛୁ? ପାନି ପଡ଼ତେ ସାର୍ ଗୁଟେ ଫଟକରା ଫଟସି। ସେ ଫଟକରା କେନ୍ତାଟେ ଫଟକରା ଜାନିଛୁ? ଗୁଟେ ସେକେଣ୍ଡ ବି ନାଇଁ ଯାଏ, ସେ ଫଟକରା ଫଟକିରି ଫାଟିଯିବା। ତ ତେଣୁକରି କଥା କାଣା ହେଇ ଜାନିଛୁ? ଇ ଜୀବନଟା ବି ହେନ୍ତା ଯେ 1 ସେକେଣ୍ଡ ବି ନାଇଁ ଯାଏ, ଜୀବନଟା କେତେବେଲେ ପଲେଇ ଯିବା ଯେ ଶୁନ୍ ନାଇଁ ପାଉ। ସେଥିର୍ ଲାଗି କବି ଆର୍ ଗୁଟେ କଥା କାଣା ଲେଖିଲେ ଗୁରୁ ଜାନିଛୁ? କାଁ ବୋଲି ଲେଖିଲେ? ବାବୁରେ, ଆରେ ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସରେ ମୂଢ଼ ମାନସ। ଆରେ ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସରେ ମୂଢ଼ ମାନସ। ଆରେ ନିଶ୍ୱାସକେ, ଇ ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ। ବାବୁରେ, ଇ ନିଶ୍ୱାସକେ କେନ୍ତା ବିଶ୍ୱାସ ନାଇଁ ଯିବୁ? କାଏଁଥିର୍ ଲାଗି ବିଶ୍ୱାସ ନାଇଁ ଯିବୁ ଜାନିଛୁ? ଆରେ ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସରେ ମୂଢ଼ ମାନସ। ଆର୍ ନିଶ୍ୱାସକେ, ଇ ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ। ବାବୁରେ, ନିଶ୍ୱାସକେ ବିଶ୍ୱାସ ନାଇଁ ଯିବୁ, କାଁ କରି ଜାନିଛୁ? କାଁ ହେଲା ଯେ? ଆଝିର୍ ଜୀବନ କାଲକେ ନାଇଁ, ବାସି ଥିରକେ ଆସରା ନାଇଁ। ବାସି ଥିରକେ ଆସରା ନାଇଁ। ହଁ। ଇ ଜୀବନ ଆଝି ଅଛେ ବେଲେ କାଲକେ ନାଇଁ ଥିବା। ତେଣୁ କରି ବାବୁରେ, କଥା କାଣା ହେଇ ଜାନିଛୁ? ଆର୍ ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ ରେ ମୂଢ଼ ମାନସ। ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ ରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ, ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ। ଯାଏ ବାର ଆସେ ବାର, ଯାଏ ଆସେ ବାରମ୍ବାର। ଯାଏ ବାର ଆସେ ବାର, ଯାଏ ଆସେ ବାରମ୍ବାର। 13 ହେଲେ ନିଶ୍ଚୟ ଯିବୁ ନାଶରେ ମୂଢ଼ ମାନସ। 13 ହେଲେ ନିଶ୍ଚୟ ଯିବୁ ନାଶରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ। ବାବୁରେ, ଇ ନିଶ୍ୱାସକେ ବିଶ୍ୱାସ କେନ୍ତା ନାଇଁ ଯିବୁ? ଯାଏ ବାର ଆସେ ବାର, ଯାଏ ଆସେ ବାରମ୍ବାର। ଆମର୍ ଶରୀର ଭିତରକେ ପ୍ରବେଶ କରୁଛେ ବେଲେ କେତେ? 12। ମାତ୍ର 12 ଆଙ୍ଗୁଲ ପର୍ଯ୍ୟନ୍ତ। ହଁ, ହଁ, ହଁ। ଆମର୍ ଶରୀରରୁ ଭଟାକେ ବାହାରୁଛେ ବେଲେ କେତେ ଆଙ୍ଗୁଲ? 12। 12 ଆଙ୍ଗୁଲ ପର୍ଯ୍ୟନ୍ତ। ହଁ, ହଁ। ତେଣୁକରି ବାବୁରେ, କଥାରେ ଅଛେ କାଣା ଜାନିଛୁ? କାଣା ଅଛେ? 12 ହାତର ଲୁଗା ଚିରି ହେଇଗଲା 13 ହାତ ପର୍ଯ୍ୟନ୍ତ ବଏଲା। ବାବୁ, ବାବୁ। ହଁ। ଲୁଗା ତ 12 ହାତ ହେବା। ହଏ। ହେଲେ 13 ହାତ କେନ୍ତା ଚିରି ହେବା? କେନ୍ତା 13 ହାତ ଚିରି ହେବା? ହଁ। ସେଥିର୍ ଲାଗି କଥାରେ ଅଛେ ବାବୁରେ। କାଣା ଅଛେ? 12 ହାତର ଲୁଗା ଚିରି ହେଇଗଲା 13 ହାତ ପର୍ଯ୍ୟନ୍ତେ। କ୍ୟା ବାତ୍! ଲୁକେ କହେସନ୍, କାଁ ବୋଲସନ୍? 12 ହାତର ଲୁଗା ଚିରି ହେଇଗଲା ବୋ। ହଁ, ହଁ। 13 ହାତ ଜାଗିର୍ ବୋଲସନ୍। ଏଇ! ହେଲେ 12 ହାତ ତ ଅଛେ, 13 ହାତ କେନ୍ତା ଚିରି ହେଲା? ଏନ୍ତା ତ କହୁଛେ ମୁଇଁ। ବାବୁରେ, ଯାଏ 12 ଆସେ 12, ଯାଏ ଆସେ ବାରମ୍ବାର। ବାରମ୍ବାର। 13 ହେଲେ ନିଶ୍ଚୟ ଯିବୁ ନାଶରେ ମୂଢ଼ ମାନସ। କ୍ୟା ବାତ୍! ଯଦି 13 ହେଇଗଲା, ଇ ଜୀବନଟା ଖାର ପଛେ ହେଇଯିବା, ଇ ପିଣ୍ଡଟା ଖାର ହେଇଯିବା ପଛେ, ହଁ, ହଁ। ହେଲେ କେତେବେଲେ ବିଶ୍ୱାସ ନାଇଁ କରବୁ। ସତ କଥା। ତେଣୁକରି ବାବୁରେ, ହଁ, ହଁ। ସେଥିର୍ ଲାଗି କଥା କାଣା ହେଇ ଜାନିଛୁ? ହଇ। ତ ଦିନେକର ରାବଣ, ଲଙ୍କାର ଅଧିପତି ଦଶାନନ ରାବଣ, ହଁ। ଦିନେ କାଣା କରିଥିଲା ଜାନିଛୁ ରେ ବାବୁ? କାଣା କରିଥିଲା? 56 ଗଣ୍ଡା ଯୁଗ ଆୟୁଷ ପାଇଥିଲା। 56। ବ୍ରହ୍ମାଙ୍କର ନିକେ ଗଲା, ହେ ପ୍ରଭୁ ବ୍ରହ୍ମା, ହଁ। ହେ ପ୍ରଭୁ ବେଦବର, ମତେ ଅମର ବର ଦେଇଦିଅ ବଏଲା। ହଁ, ହଁ, ହଁ। ବ୍ରହ୍ମା ବଏଲେ, ତତେ ଅମର ବର ଦେଇ ନାଇଁ ପାରେ, ହଁ। ତତେ ଦୀର୍ଘାୟୁ ବୟସ, ତତେ ଆୟୁଷ ଦେଇଦେଲି ବଏଲେ। ଆଚ୍ଛା, ଆଚ୍ଛା, ଆଚ୍ଛା। କେତେ ବର୍ଷ ଦେଲେ? କେତେ ବର୍ଷ? 56 ଗଣ୍ଡା ଯୁଗ ଆୟୁଷ ଦେଇଦେଲେ। ଆଚ୍ଛା, ଆଚ୍ଛା। ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନି ପୁର ହାହାକାର କରିଦେଲା। ହଁ, ହଁ। ଯେ ବାବୁରେ, ଓ ପିଲା। ତାହାକେ କେତେ ଗଣ୍ଡା ଯୁଗରେ ମାରିଦେଲେ? କେତେ? 14 ଗଣ୍ଡା ଯୁଗରେ ତାହାକେ ମାରିଦେଲେ। 14 ଗଣ୍ଡାର ଶେଷ ହେଇଗଲା। ବାବୁରେ, ତ ତେଣୁକରି ଆହୁରି 42 ଗଣ୍ଡା ଯୁଗ କାହିଁ ଗଲା? କାହିଁ ଗଲା ଆର୍ କାଣା? ବାବୁ, ହଁ। ସେ ବଞ୍ଚମି ବୋଲଥିଲେ ବଞ୍ଚି ପାରିଥିତା ବଲ, ସେମାନେ ବାବୁରେ, ହଁ। ସେ 42 ଗଣ୍ଡା ଯୁଗ ବି ବଞ୍ଚି ପାରିଥିତା। ବେଶ। 54 ଗଣ୍ଡା ଯୁଗ ବି ବଞ୍ଚି ପାରିଥିତା। ହଁ। ହେଲେ ବାବୁରେ, ତାର ହାତେ ହାତେ ନାଶ ହେଇଗଲା। ସତ୍ କଥା। ତେଣୁ କରି, ହଁ, ହଁ। ସେଥିର୍ ଲାଗି କଥା କାଣା ହେଇ ଜାନିଛୁ? କାଣା ଅଛି? ଆରେ ପର ବାଦ ପର ଛନ୍ଦ, ଯେ କରେ ତା ନରକେ ଦଣ୍ଡ ରେ, ଯେ କରେ ତା ନରକେ ଦଣ୍ଡ। ପର ବାଦ ପର ଛନ୍ଦ, ଯେ କରେ ତା ନରକେ ଦଣ୍ଡ ରେ, ଯେ କରେ ତା ନରକେ ଭୋଗ। 13 ହେଲେ ନିଶ୍ଚେ ଯିବୁ ନାଶରେ ମୂଢ଼ ମାନସ। 13 ହେଲେ ନିଶ୍ଚେ ଯିବୁ ନାଶରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ। ବାବୁରେ, ସେ ରାବଣର ହୃଦୟରେ, ତାର ହୃଦୟରେ କାଣା ଥିଲା ଜାନିଛୁ? କାଣା ଥିଲା? ପରବାଦ, ପରଛନ୍ଦ, ପରକପଟ, ପରନିନ୍ଦା, ପର ଅପମାନ ଯଦି କରବୁ ବଏଲେ, ତୋତେ ଭଗବାନ ଯେତକି ବର୍ଷ ଆୟୁଷ ଦେଇଥିବେ, ସେଥିରୁ ତୋତେ କାଟିଦେବେ। କାଟିଦେବେ ବୋ। ତୋତେ ଅଧା ଦିନେ ବି ନାଶ ହେଇଯିବ। ହଁ କଥା। ତେଣୁକରି ଭଗବାନଙ୍କ ଚରଣାରବିନ୍ଦରେ ମନ, ପ୍ରାଣ, ଭାବ, ଭକ୍ତି ଟିକେ ରଖିଦେବାକେ ପଡ଼ବା। ତେଣୁକରି ବାବୁରେ, ହଁ। ଆମର ଗନ୍ତବ୍ୟ ପଥ ବା ଆମର ଲୀଳା ବିଷୟକେ ଢୁକମାକେ ପଡ଼ବା ଟିକେ। ବେଶ, ବେଶ। କେନ୍ତା ହିସାବରେ? ଧୀରେ, ଧୀରେ। ହରି ହେ ଜୟ ନଳିନ ଈକ୍ଷଣ ମୁରାରୀ, ଜୟ ଜୟ ବେଣୁ ବାଦନକାରୀ। ହରି ହେ ଜୟ ନଳିନ ଈକ୍ଷଣ ମୁରାରୀ, ଜୟ ଜୟ ବେଣୁ ବାଦନକାରୀ। ଜୟ ଶ୍ରୀକୃଷ୍ଣ ଜୟ ଦାମୋଦର। ଜୟ ଘନ ଶ୍ୟାମ ରାଧିକେ ମୋର ଯେ ତବ ପାଦେ ରହୁ ଚିତ୍ତ। ଆରେ ହି ଆଜ୍ଞା ହେଉନି ଯେ ତାର ରହୁ ଦୀନବନ୍ଧୁ, ଦୀନବନ୍ଧୁ, ଦୀନବନ୍ଧୁ। ହରି ହେ କହିବି ତବ ଚରିତ ଦୀନବନ୍ଧୁ ହେ। ହରି ହେ ଶୁକଦେବଙ୍କୁ ପରଖିତ ପୁଛି, କେମନ୍ତ ପ୍ରକାରେ ଯଶୋଦା ବଛି। ରାଧିକା ସହିତେ ପ୍ରଥମ କେଳି, ରାଧିକା ସହିତେ ପ୍ରଥମ କେଳି। ମତେ ବୁଝାଇ କହିବ ଶାଙ୍କୁଳି ଯେ ଶୁଣି ଶୁକ ଆର୍ ଧନ୍ୟ ନର ସାଇଁ, ଶୁଣ ମନ ଦେଇ ନର ସାଇଁ, ନର ସାଇଁ, ନର ସାଇଁ ହେ। ହରି ହେ କହିବି କୃଷ୍ଣ ଚରିତ ନର ସାଇଁ ହେ। ବାବୁ, ତ ଦିନିକର କଥା କାଣା ହେଇଛେ? କାଣା ହେଇଛେ ବାବୁ? ଦିନେ ଭଗବାନ 12 ମାସକେ 12ଟା ଅବତାର ହେଇଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ତା ହିସାବରେ 12ଟା ମାସକେ 12ଟା ଅବତାର ହେଇଛନ୍? କେନ୍ତା ହିସାବରେ ହେଇଛନ୍? ବାବୁ, ଭଗବାନ ଦଶ ଅବତାର ହେଇଛନ୍ ବୋଲି ସମସ୍ତେ ଜାନିଛୁଁ। ଜାନିଛନ୍। ମତ୍ସ୍ୟ, କତ୍ସ୍ୟ, ବରାହ, ନୃସିଂହ, ବାମନ, ପରଶୁରାମ, ରାମ, ବଳରାମ, କଳ୍କୀ, ବୌଦ୍ଧ ଅବତାର। ହଁ, ହଁ, ହଁ। ତେଣୁକରି ଭଗବାନ 12ଟା ମାସକେ 12ଟା ରୂପ ଧାରଣ କରିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ତା ହିସାବରେ? କେନ୍ତା ହିସାବରେ? ମାସକ ଗୁଟେ ଗୁଟେ ଅବତାର ଧାରଣ କରିଛନ୍। ହଁ, ହଁ, ହଁ। ଜାନିଛୁ? ତ ତେଣୁକରି ବାବୁରେ, ସେ 12 ମାସର କଥା, 12 ମାସଟା କେନ୍ତା କରି ସେ ଭଗବାନ ଜନ୍ମ ହେଇଥିଲେ, ହଁ। ଆର୍ କେନ୍ ମାସରେ କେନ୍ କେନ୍ ରୂପ ଧାରଣ କରିଥିଲେ, ହଁ, ହଁ। ହେଟା ତୋତେ ବୁଝାବାକେ ପଡ଼ବା। ହଁ। ବାବୁରେ, ଗାଗର୍ଭ ଋଷି ସେ ଆସନେ ବସି କୃଷ୍ଣ ନାମ ସିନା ଦେଲେ ମୋର। ଗାଗର୍ଭ ଋଷି ସେ ଆସନେ ବସି କୃଷ୍ଣ ନାମ ସିନା ଦେଲେ ମୋର। ଭକ୍ତ ହିତରେ 12 ମାସରେ ମୁଇଁ ହେଲି 12 ଅବତାର। ଭକ୍ତ ହିତରେ 12 ମାସରେ ମୁଇଁ ହେଲି 12 ଅବତାର। ବାବୁରେ, କେନ୍ତା ହିସାବରେ 12 ମାସକେ 12ଟା ଅବତାର ହେଇଥିଲେ? ହଁ, ହଁ, ହଁ। ବାବୁ, ଗାଗର୍ଭ ଋଷି ବୋଲି ଜଣେ ଋଷି ଥିଲେ, ଗାଗର୍ଭ ମହାମୁନି ଋଷି ଥିଲେ। ହଁ, ହଁ। ସେ ଋଷି ଆସିକରି ଭଗବାନଙ୍କର ନାମକରଣ ଦେଇ ଚାଲି ଯାଇଥିଲେ। କାଁ ବୋଲି ନାମକରଣ ଦେଇଥିଲେ ଜାନିଛୁ? କୃଷ୍ଣ ବୋଲି ନାମକରଣ ଯେତେବେଳେ ଦେଇକି ଯାଇଥିଲେ, ହଁ, ହଁ। ଏ ବାବୁରେ, ହଁ। ସେ ଭଗବାନ ଆଜି କେନ୍ତା ହିସାବରେ 12ଟା ମାସକେ 12ଟା ଅବତାର ହେଇଛନ୍ ଦେଖ। କେନ୍ତା କରି? ବାବୁ, ଗାଗର୍ଭ ଋଷି ସେ ଆସନେ ବସି କୃଷ୍ଣ ନାମ ସିନା ଦେଲେ ମୋର। କୃଷ୍ଣ ନାମ ସିନା ଦେଲେ ମୋର। ଭକ୍ତ ହିତରେ 12 ମାସରେ ମୁଇଁ ହେଲି 12 ଅବତାର। ଭକ୍ତ ହିତରେ 12 ମାସରେ ମୁଇଁ ହେଲି 12 ଅବତାର। ବାବୁରେ, କଥା କାଣା ହେ ଜାନିଛୁ? ପ୍ରଥମରେ କେନ୍ ମାସ ଆସବା? ବାବୁରେ, ଆଗୋ କେଶବ ଅବତାର ମାର୍ଗଶିର ମାସେ ନାରାୟଣ ରୂପ ପୋଷେ। ବାବୁରେ, ନାରାୟଣ ରୂପ ପୋଷେ। ମାଘରେ ମାଧବ, ମାଘରେ ମାଧବ, ଫାଲ୍ଗୁନେ ଗୋବିନ୍ଦ, ବିଷ୍ଣୁ ଅବତାର ଚୈତ୍ରେ। ମାଘରେ ମାଧବ, ଫାଲ୍ଗୁନେ ଗୋବିନ୍ଦ, ବିଷ୍ଣୁ ଅବତାର ଚୈତ୍ରେ। କେଶବ ଅବତାର ମାର୍ଗଶିର ମାସେ ନାରାୟଣ ରୂପ ପୋଷେ। ମାଘରେ ମାଧବ, ଫାଲ୍ଗୁନେ ଗୋବିନ୍ଦ, ବିଷ୍ଣୁ ଅବତାର ଚୈତ୍ରେ। ବୈଶାଖ ମାସରେ ବାମନ ଅବତାର, ଜ୍ୟେଷ୍ଠ ତ୍ରିବିକ୍ରମ ରୂପ ମୋର। ଜ୍ୟେଷ୍ଠ ତ୍ରିବିକ୍ରମ ରୂପ ମୋର। ଭକ୍ତ ହିତରେ 12 ମାସରେ ମୁଇଁ ହେଲି 12 ଅବତାର। ଭକ୍ତ ହିତରେ 12 ମାସରେ ମୁଇଁ ହେଲି 12 ଅବତାର। ବାବୁ, ଜ୍ୟେଷ୍ଠ ମାସ ଗଲେ କେନ୍ ମାସ ଆସବା? ଆଷାଢ଼। ଆଷାଢ଼ ମାସ ଆସବା। ହଁ, ହଁ, ହଁ। ବାବୁରେ, ଆଷାଢ଼ ମାସରେ କେନ୍ ରୂପ ଧାରଣ କରିଛନ୍? ଗୋ ଆଷାଢ଼ ମାସରେ ବାମନ ଅବତାର। ଆଷାଢ଼ ମାସରେ ବାମନ ଅବତାର। ଶ୍ରାବଣ ମାସେ ଶ୍ରୀଧର। ଭାଦ୍ରବରେ ହୃଷୀକେଶ ଅବତାର, ଆଶ୍ୱିନରେ ପଦ୍ମନାଭ। ଭାଦ୍ରବରେ ହୃଷୀକେଶ ଅବତାର, ଆଶ୍ୱିନରେ ପଦ୍ମନାଭ। ସେ ବିପିନ ବୋଲେ କାର୍ତ୍ତିକ ମାସରେ, ସେ ବିପିନ ବୋଲେ କାର୍ତ୍ତିକ ମାସରେ, ମର୍ତ୍ତ ଦାମୋଦର ରୂପ ମୋର, ମର୍ତ୍ତ ଦାମୋଦର ରୂପ ମୋର। ଭକ୍ତ ହିତରେ 12 ମାସରେ ଜନ୍ମି ମର୍ତ୍ତ୍ୟରେ ମୁଇଁ ହେଲି 12 ଅବତାର। ହରି ହେ କଦିନ କରେ ନନ୍ଦ ନନ୍ଦନ, ନିଜ ପୁର ପଲଙ୍କରେ ଶୟନ। ଗୋପ ନାରୀ ସଙ୍ଗେ ରମିବା ପାଇଁ, ଗୋପ ନାରୀ ସଙ୍ଗେ ରମିବା ପାଇଁ, ରଙ୍ଗେ ରଙ୍ଗା ଅବତାର ହେଲେ ଗୋ ଆଜ ଯାଏ ଗୋପବାଲି। ଆର୍ କରି ନାହିଁ ରାସ ଆଜ ଯାଏ ବତ୍ସ ନାରାୟଣ। ମତେ ଗୋପୀମାନେ ହେଲେ ନାହିଁ। ବାବୁରେ ମଠ, ଆଜି ମୁଇଁ ଗୁଟେ ମହାବଡ଼ ବିପଦରେ ପଡ଼ିଯାଇଛେଁ ରେ ବାବୁ। କାଏଁ ବିପଦରେ ପଡ଼ିଛୁ? କାଏଁ ବଡ଼ ବିପଦରେ ପଡ଼ିଛେଁ? ହଁ। ଆଜି ଯାଇଥିଲି ଯମୁନା। କାହିଁ ଯାଇଥିଲୁ? ଯମୁନାକେ ଯାଇଥିଲି। ହଁ, ହଁ, ହଁ। ଯେତେବେଲେ ଯମୁନା ଆଡ଼େ ଯାଇଥିଲି, ହେତେବେଲେ ଗୁଟେ ଅତି ସୌନ୍ଦର୍ଯ୍ୟ ଭୁଆସିନୀଟେ ଦେଖିଲି। ଆଚ୍ଛା, ଆଚ୍ଛା, ଆଚ୍ଛା। କିଏ ସେଟା ଜାନିଛୁ? କିଏ ସେଟା? ମୋର୍ ରାଧା ମାଇକେ ଦେଖିଲି। ଆଚ୍ଛା, ଆଚ୍ଛା। ଯେ ବାବୁ, ମତେ କଥା ହେବାର୍ ଲାଗି ହଁ। କି ତାଙ୍କର ନମ୍ବର ଆନବାର ଲାଗି ମତେ ବହୁତ ଡର ଲାଗଲା ରେ ବାବୁ। ବହୁତ, ବହୁତ ଡର ଲାଗଲା। ହଏ, ହଏ। ବୋଲେ କେନ୍ତା କର୍ମା ବୋଲଛୁ? ହଏ। ହେଟା ତ ବୋଲୁ ବୋଲେ ହେଟା ଆମର ଦ୍ୱାରା ନାଇଁ ହେଇପାରେ। କାର ଦ୍ୱାରା ହେଇପାରବା? ହେଟା ଦୂତୀ ସଜନୀକେ ଡାକ। ତାକର ଦ୍ୱାରରେ ହେବା? ହଁ। ଯଦି ନାଇଁ ଆସିଲେ ଦୂତୀ? ନାଇଁ ଆଇଲେ ଦେଖମା। ଦୂତୀ ବେଲେ ଆମର ଉଦ୍ଧବର ମା ତ? ହଁ, ଗୋପପୁର। ହଏ। ହଁ। ଆସବେ ତ? ସିଓର। ଯଦି ନାଇଁ ଆସିଲେ? ନାଇଁ ଆଇଲେ ଦେଖମା, ଚେଷ୍ଟା କର୍ମା, କାହିଁ ଏନ୍ତା ହଉଛୁ? ହେନ୍ତା କାଏଁ? ଅଦରିଆ ନାଇଁ ହେବୁ ତ। ଠିକ ଅଛେ। ହଁ। ତେଣୁକରି ବାବୁରେ, ହଁ। ରେ ଧନ ମାଲିକ ମୋର ଦେଖଲା ବେଲୁ। ହେ ମୋରେ ଧାର ମୁହିଁ ମୋର ଦେଖଲା ବେଲୁ। ହେ ମୋର ଧନ ମାଲିକ ମୋର ଦେଖଲା ବେଲୁ ମୋର ମଲା କେତନା ବନା ଗୋରାନୀ। ହେ ମୋର ଧନ ଆସରେ ମୋର ଦୂତୀ ନବୀନା। ଦୂତୀ ଆଉଛନ୍ କାଁ ଦେଖ ତ? ଦୂତୀ! ହଏ। ଦୂତୀ ମୂଲୁ ନି ଆବାର ବୁଆ। ନି ଆସବାର? ଆହା। ଦୂତୀକେ ଡାକଲେ, ଦୂତୀକେ ଡାକଲେ ବାବୁରେ। ଆହା। କିଏ ଆସୁଛନ୍ ଜାନିଛୁ? କିଏ ଆଉଛନ୍? ଦୂତୀର ସଖା ସହୋଦର ମାନେ ଆଉଛନ୍ କାଁ ବୋଲି ଭାବୁଥିଲି। ଯେ ଗୁଟେ କଥା ବାବୁରେ, ହେ ମୋର ଧନ ମାଲିକ ମୋର ଦେଖଲା ବେଲୁ ମୋର ମଲା କେତନା ବନା ଗୋରାନୀ। ହେ ମୋର ଧନ, ମୋର ସୁନା, ଆସରେ ମୋର ଦୂତୀ ନବୀନା, ଆସରେ ମୋର ଦୂତୀ ନବୀନା। ବାବୁ, ନିଶ୍ଚୟ ଆସବେ ତ? ଯଦି ନାଇଁ ଆସଲା ବେଲେ ତୁଇ ଯିବୁ। ହେନ୍ତା କାଁ? ଧନ ମାଲିକ ମୋର ଦେଖଲା ବେଲୁ। ହେ ମୋର ନଥ ପିନ୍ଧିକେ ମୋର ଦେଖଲା ବେଲୁ। ହେ ମୋର ବାଙ୍ଗରି ବୁଟିକେ ମୋର ଦେଖଲା ବେଲୁ, ମୋର ମଲା କେତନା ବନା। ହେ ମୋର ମଲା କେତନା ବନା ଗୋରାନୀ, ମୋର ଧନ, ମୋର ସୁନା, ଆସରେ ମୋର ଦୂତୀ ନବୀନା, ଆସରେ ମୋର ଦୂତୀ ନବୀନା। ବାବୁରେ, ଦେଖ ତ ଦୂତୀ ଆସୁଛନ୍ କାଏଁ ଯେ? ନି ଆସବାର। ଆହା। ହେଲେ ଗୁଟେ କଥା କାଣା ଦେଖିଛେଁ ଜାନିଛୁ? କାଣା ଦେଖିଛେ? ଆଗୋ ଡେବ୍ରି ନାକେ ତାର ନଥଟା ପିନ୍ଧିଥାଏ। ମୁହଁ ତାର ଯାଉଥାଏ ଜଟି ଗୋ ରାନୀ, ମୁହଁ ତାର ଯାଉଥାଏ ଜଟି। ମତେ ଦେଖି କରି ହସି ଦେଲା ଯେନ୍ତା। ନାଇଁ ପାରୁଛେ ମୁଇଁ ଟାକି ଗୋ ଧନ, ନାଇଁ ପାରୁଛେ ମୁଇଁ ଟାକି। ଆରେ ଡେବ୍ରି ନାକେ ତାର ନଥଟେ ପିନ୍ଧିଥାଏ। ମୁହଁ ତାର ଯାଉଥାଏ ଜଟି ଗୋ ସୁନା, ମୁହଁ ତାର ଯାଉଥାଏ ଜଟି। ମତେ ଦେଖି କରି ହସି ଦେଲା ଯେନ୍ତା। ନାଇଁ ପାରୁଛେ ମୁଇଁ ଟାକି ଗୋ ରାନୀ, ନାଇଁ ପାରୁଛେ ମୁଇଁ ଟାକି। ସୁନା କି ରୂପା ଥି ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ, ଦିଟା ଗଢ଼ା। ସୁନା କି ରୂପା ଥି ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ। ବାବୁ, ସେଟା ସୁନା କି ରୂପା ଥି ଗଢ଼ା ହେଇଛେ ଯେ, ହେଲେ ମୋର୍ କେନ୍ତା ହଉଛେ ଜାନିଛୁ? ହେ ମୋର୍ ମନ ଚିତ ନା ବନା, ହେ ମୋର୍ ମନ ଚିତ ନା ବନା ଗୋ ସୁନା, ମୋର୍ ଧନ, ମୋର୍ ରାନୀ, ମୋର୍ ସୁନା, ଆସରେ ମୋର୍ ଦୂତୀ ନବୀନା, ଆସରେ ମୋର୍, କୈଳାସରେ ମୋର୍ ଦୂତୀ ନୁହିନା। ଦେଖ ତ ଦୂତୀ ଆଉଛନ୍ କାଏଁ ଯେ? ଦୂତୀ! ହଏ? ତୋର ଦୂତୀ ସାଙ୍ଗେ ବାହାର ବୁରି ହଉଥିବା ରେ ବୁଆ। ହେନ୍ତା କେଁ? ହଁ। ବସ୍ ବସୁଥିବେ ବୋଲଛୁ? ବସ୍ ବସୁଥିବେ। ହଏ, ହଏ। ତଥାପି କେତେ ଦୁରିଆ ଆହେବେ ନ? କାଁ ବୋଲେ? କେତେ ଦୁରିଆ ଆସବେ ନ? ହଁ, ବାହାରୁଥିବା ସୋନପୁର ସାଙ୍ଗା। ହେନ୍ତା କେଁ? ହଁ। ଯେ ଗୁଟେ କଥା ବାବୁରେ, ଆର୍ ଗୁଟେ କଥା କାଣା ଦେଖିଛୁ ଜାନିଛୁ? କାଣା ଦେଖିଛୁ? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର୍ ଦିହି ଦେଉଥିଲା ଜଟି ଗୋ ରାନୀ, ତାର୍ ଦିହିକେ ଦେଉଥିଲା ବେଟି। ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ହେ ତାର୍ ଅଣ୍ଟାକେ ନେଉଥାଏ ବେଟି ଗୋ ରାନୀ, ଅଣ୍ଟାକେ ନେଉଥାଏ ବେଟି। ଆର୍ କାଣା ମାଖିଥିଲା ଦିହି ଗୁଟାକେ ତାର, ବାସନା ଯାଏ ଚହଟି ଗୋ ରାନୀ, ବାସନା ଯାଏ ଚହଟି। ତାକେ ନାଇଁ ପାହେଲେ ମୋହରା ଖାଇମି ଗୋ, ମୋହରା ଖାଇମି ଗୋ, ମୋହରା ଖାଇମି। ତାକେ ନାଇଁ ପାହେଲେ ମୋହରା ଖାଇମି ଗୋ, ମୋହରା ଖାଇମି ଗୋ, ମୋହରା ଖାଇମି। ବାବୁ, ଯଦି ନି ପାଇଲେ ସତେ ମୋହରା ଖାଇଦେମି କାଁ ବୋଲୁଛେଁ? ଏ ବାବୁ, ହଁ, ମୋହରା ନାଇଁ ଖାଇବୁ ରେ ବୁଆ। କାଁ ହେବା ଯେ? ହଁ, ମୋହରା ଯଦି ଖାଇଦେଲୁ। ହଁ। ହେ ତୋର ତୁଣ ଆଡୁ, ହଁ। ହେ ତୋର ନାକ ଆଡୁ, ହଁ। ହେ ତୋର ପଛ ଆଡୁ, ହଁ। ହେ ତୋର ଆଗ ଆଡୁ, ସବୁ ଆଡୁ ମୁଡ଼ା ମୁଡ଼ା କରି, ଢେଲା ଢେଲା କରି, ମୁଡ଼ା ମୁଡ଼ା କରି, ଢେଲା ଢେଲା ଖାଲି ଭେପାଲ ବାହାରୁଥିବା ନୁ। ହେନ୍ତା କେଁ? ହଁ। ବୋଇଲେ ହେନ୍ତା ହେଲେ ମୋହରା ନି ଖାଏସି ନେ। ନାଇଁ ଖାଇବୁ। ଯେ ଗୁଟେ କଥା ବାବୁରେ, ହଁ। ତାକେ ନାଇଁ ପାହେଲେ ବେକେ ଫାଶୀ ଲଗେଇ ହେମି ରେ, ବେକେ ଫାଶୀ ଲଗେଇ ହେମି। ହେଟା ତ ବେଶୀ ମରବୁ। ଯେ କାଁ ହେବା ଯେ? ଆଲ୍ ମାଲ୍ ଯେବେ ଗଜେ ଚଢ଼ି ଗଲୁ। ହଏ। ବେକେ ଫାଶୀ ଲଗେଇ ହେଇଦେବୁ। ହଏ। ଆର୍ ପକେଇ ହେଇଦେଲୁ ବୋଲେ ଆଗଲା ଚୁଟେକେ ହାତେ ଜିଭ୍ ବାହାରି ପଡ଼ବା। କେତେ ବାହାରବା? ହାତେ। ଜିଭ୍ ବାହାରସି? ହଁ। ହେନ୍ତା କେଁ? ହଁ। ବେଲେ ହେନ୍ତା ହେଲେ ଉଚକି ନାଇଁ ହେସି ନେ ବାବୁ। ତ ଗୁଟେ କଥା ବାବୁରେ, ଆଗୋ ତାକେ ନାଇଁ ପାଏଲେ ମରା ଖାଇମି ଗୋ, ମୋହରା ଖାଇମି ଗୋ, ମୋହରା ଖାଇମି। ଆଗୋ ତାକେ ନାଇଁ ପାଏଲେ ମୋହରା ଖାଇମି ଗୋ, ମୋହରା ଖାଇମି ଗୋ, ମୋହରା ଖାଇମି। ମୂର୍ଖ ବିପିନର ଏ ଭାବନା, ମୂର୍ଖ ବିପିନର ଏ ଭାବନା ଗୋ ସୁନା, ମୋର୍ ରାନୀ, ମୋର୍ ଧନ, ମୋର୍ ସୁନା, ଆସ ରେ ମୋର୍ ଦୂତୀ ନବୀନା, ଆସ ରେ ମୋର୍, ଆସ ରେ ମୋର୍ ଦୂତୀ ନବୀନା। ବାବୁ, ହଁ। ଦୂତୀ ଆସବେ। ହଁ, ହଁ। ଦୂତୀ ଆସଲେ କହେବୁ, ହଁ, ବୋଲବେ। ବାବୁ ଡାକୁଥିଲେ। ହଁ, ହଁ, ହଁ। ଆର୍ କାଇଁ କଥା ବତେବାର ତମକେ କହେବେ। ହଁ, ହଁ, ହଁ। ଆର୍ ଇ ଜାଗାରେ ପରେ ଟିକେ ଅଟକି ଥ ବୋଲବୁ। ଠିକ୍ ଅଛି। ଆର୍ ଗୁଟେ କଥା କହେବୁ। ହଁ, ବୋଲବେ। ଦୂତୀକେ ହାତ ମାରିକିରି ଅଟକେଇଥିବୁ। ଠିକ୍ ଅଛି, ନା ହାତ ମାରି ରଖିନି। ହେନ୍ତା ହାତ ନାଇଁ ମାରବୁ। ହଁ। ଦୂତୀକେ ଅଧା ବାଟୁ ହାତ ମାରିକି ରଖିଥିବୁ। ଆଚ୍ଛା, ଆଚ୍ଛା। ଆର୍ ଗୁଟେ କଥା କହେବୁ, ହଁ, ବୋଲବେ। ଯେନ୍ତି ହେଲେ ଇ ଜାଗାରେ ପରେ ଅଟକି ଥ, ବାବୁ ଆସବେ, କାଇଁ ଥିଲେ, କାଇଁ କଥା ବଏଲେ କହେବେ ବୋଲବୁ। ବାବୁ ବୋଲେ ହେ ନା, ବାବୁ ମାନକୁ ନିକେ ପଲେଇ ଗଲେ କେନ୍ତା କରମି? ହେନ୍ତା ବାବୁ ମାନଙ୍କର ନିକେ? ହଏ। ହେନ୍ତା ବାବୁ ମାନଙ୍କର ନିକେ ସେ ଦୂତୀ ପଲେଇ ଯିବେ। ହଁ, ହଁ। ହେନ୍ତା ବାବୁ ମାନଙ୍କର ନିକେ ପଲେଇ ଗଲେ ଚଲବା। ହଁ, ହଁ, ହଁ। ହେଲେ ଏନ୍ତା ବାବୁ ମାନଙ୍କର ନିକେ ସେ ପଲେଇ ଗଲେ ନି ଚଲେ ପିଲା। ଆଗଲା ଚୁଟାକେ ନଚକେ ଧରିକିରି ପଲାବା ହେ। ହଏ। ଦେଖ ତ ଗୁଟେ କଥା। ହଁ, ହଁ। ହେନ୍ତା ନାଇଁ ସେ ରେ ଭକୁଆ। ହଁ। ସେ ଗୋପପୁରର ବାବୁ ବୋଲବୁ। ଓହୋ, ଗୋପପୁରର ସେ ଛୁଆ ବାବୁ ବୋଲମି ତ? ହଏ, ହଏ। ହଁ, ହଁ, ଠିକ୍ ଅଛେ। ଠିକ୍ ଅଛେ, ମୁଇଁ ଯାଉଛେଁ। ହଁ, ଓକେ। ଦେଖୁନ୍, ଦେଖୁନ୍। ସାର୍ ଦେଖୁନ୍।